ଇଟା ମୁଇଁ ଗୁଟା ମୁଙ୍ଗରେ ଦୋସା ବନାମି। ଇଟା ରାତ୍ ବେଲେ ବୁତରେଇ କରି ରଖିଦେଇଥିଲି ନ, ସକାଲ ତକ୍ ପୁରା ଢୁପା ଢୁପା ହେଇକରି ବୁତରି ଯାଇଛେ ନ। ମିକ୍ସି ଜାର୍ରେ ଦେଇଦେଲି ମେସିଙ୍ଗା ପତର୍, କଞ୍ଚା ମିର୍ଚା ଆର୍ ଅଦା ଖଣେ, ଆଉ ଇଟାକେ ପେଷ୍ଟ ବନେଇନେମି। ଦେଖ, ଦୁଇ ଚାରି ଥର ଘିର୍ ଘିର୍ କରିଦେଲାକେ ତ ପୁରା ବିଲି କରି ଟଗଲି ଗଲାନ। ସେଥିରେ ପାଏନ୍ ଟିକେ ବି ଦେଇଦେଲି ଆର୍ ଡାଲିଦେଲି, ଆର୍ ବେସନ୍ 2 ଚାମଚ ଆର୍ ଲୁନ୍ ଟିକେ ଦେଇଦେଲି। ଆଉ ଇଟାକେ ଘାଟି ଘୁଟା କରି ତ ଭଲସେ ମିଶେଇଦେମି ନା। ଦେଖ, ଭଲସେ କେତେ ବଢ଼ିଆ ସେ ମିଶିଗଲା। ଏନେ ତାୱା ଗରମ କରିଦେଇଛେଁ ନ, ଆର୍ ତେଲ୍ ଟିକେ ଦେଇଦେଲି, ଆର୍ ପାଏନ୍ ଟିକେ ଝିଟିଦେଲି ଛଟ୍ କରି, ଆରୁ କାଗଜରେ ପୋଛିଦେଲି, ଆଉ ଗୁଟେ ବେଲା ରୁକିଦେଲି, ଆରୁ ଚାର୍ ପାଞ୍ଚ ଥର ଏଟାକେ କିନ୍ଦ୍ରେଇ ଦେଲି। ଦେଖ, ଦେଖଲା ବେଲେ କେତେ ବଡ଼ ଚକେଲ୍ ହେଇଗଲା। ତରା ତରା ତେଲ୍ ଟିକେ ଦେଇଦେଲି, ଆର୍ ପିଆଜ୍ ଟିକେ ବି ଦେଇଦେଲି, ଆର୍ ମିର୍ଚା ଟିକେ ବି ଦେଇଦେଲି, ଛୋଟ୍ ଛୋଟ୍ କରି ବାରିକ୍ ବାରିକ୍ କରି କାଟିଥିଲି। ଏଥି ଆଲୁ ମସଲା ବନେଇ କରି ଦେବେ ବେଲେ ବି ହେସି। ମୁଇଁ ପିଆଜ୍ ଆଉ କଞ୍ଚା ମିର୍ଚାକେ ଦେଇଦେଲି। ଆର୍ ଦେଖ, ପୁରା ଗୁଟେ ସାଇଡ୍ ଲାଲ୍ ହେଇଗଲାକେ ପଲଟେଇ ଦେଲି। ମକେ ଦୁଇ ସାଇଡ୍ ଲାଲ୍ ଲାଲ୍ ହେଲେ ବହୁତ ଭଲ୍ ଲାଗ୍ସି, ତ ହେଥିର୍ଲାଗି ମୁଇଁ ଦୁଇ ସାଇଡ୍କେ ଲାଲ୍ ଲାଲ୍ କଲି। ଗୁଟେ ସାଇଡ୍ କଲେ ବି ହେସିଲା। ଦେଖ, ରେଡ଼ି ହେଇଗଲା ଗୁଟେ। ଆଉ ଗୁଟେକେ ବି ହେନ୍ତା କରି ବନେଇନେଲି, କେତେ ଭଲସେ ପୁରା ଖୁଲି ଯାଉଛି ଯେ। ମୁଇଁ ତ କେବେ ନି ବନେଇଥି, ଇଟା ପହେଲା ଥର କରି ବନେଇଛେଁ। ମୋର୍ ତ ଫେଭରେଟ୍ ହେଇଗଲା, ଆମର୍ ଘରର୍ ବି ସବକର୍ ଫେଭରେଟ୍ ହେଇଗଲା। ବହୁତ ଟେଷ୍ଟି ଆଉ ହେଲ୍ଦି ବି ଏ, ବହୁତ ଭଲ୍ ଲାଗ୍ସି, ହେଲ୍ଦି ଟେଷ୍ଟି ଏ। ଆରୁ କେତେ କମ୍ ଟାଇମ୍ରେ ବି କେତେ ବଢ଼ିଆ ନାସ୍ତା ବନି ଯାଏସି। ସକାଲ ସକାଲ ହେତ୍କି ପରେଶାନ ହେବାର୍ ବି ନାଇଁ ପଡ଼େ। ରେଡ଼ି ହେଇଗଲା ମୋର୍ ମୁଗ୍ର ଦୋସା। ଆର୍ ମୋର୍ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ କରିଦେବେ। ଆର୍ ଯେନ୍ ମାନେ ନୂଆ ଦେଖୁଛନ୍ ବେଲେ ସେମାନେ ସବସ୍କ୍ରାଇବ୍ କରବେ। ଖାଲି ଦେଖି ଦେଖିକିନା ଆଣ୍ଠିରେ ସାରି ଦେଉଛନ୍ ଯେ। ଲାଇକ୍, କମେଣ୍ଟ କରବେ। Thank you.